ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରେୟା ଆପଣମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗର ଶ୍ରେୟାରେ। ତ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଉ ମୁଇଁ ଏଇଟା ଯାଉଥିଲି ଟିକେ ବାହାରକେ, ତ ଚାଲୁନ୍ ଜଲ୍ଦି ଜଲ୍ଦି ଭିଡିଓକେ ଷ୍ଟାର୍ଟ କର୍ମା। ଯେନ୍ ମାନେ ବି ଆମର୍ ଚ୍ୟାନେଲରେ ନୂଆ ଯୋଡ଼ିଛନ୍, ତାଙ୍କେ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ। ଆମର୍ ଆଡ଼େ ତ ବର୍ଷା ଷ୍ଟାର୍ଟ ହେଇଗଲାନ। ଏବେ ସନ୍ଧ୍ୟା ବେଲକେ, ସନ୍ଧ୍ୟା ବେଲ ହେଲା ବେଲକେ ନା ବହୁତ ବର୍ଷା ହଉଛେ। ଆଉ ଏବେ ଜଷ୍ଟ ବର୍ଷା ଛାଡ଼ିଥିଲା, ବାକି ଟିକେ ଟିକେ ଘଡ଼ଘଡ଼ି ମାରୁଥିଲା। ହେଲେ ବି ଆମେ ଦୁଇ ବହେନ୍ ବାହାରି ଗଲୁ ବୁଲି ଯିବାର୍ ଲାଗି। ତ ଆମେ ଆସିଛୁ ଇଥର ପାର୍ବତୀ ରେସିଡେନ୍ସିକେ, ଆଉ ଆମେ ଇଥର ଏକଲା ନି ଆସି, ଆମକେ ନେଇକିନା ଆସିଛନ୍ ଆମର୍ all time favourite ma'am, Ranjita ma'am. ଆପଣମାନେ ମୋର୍ ମିନି ବ୍ଲଗ୍ରେ ଦେଖିଥିବେ, ରିୟାର ଆମେ ଦାଁତ ଘିଚାବାର୍ ଲାଗି ଯାଇଥିଲୁ। ଦାଁତ ଘିଚେଇ ସାରିଲା ପରେ ଇଟା ମ୍ୟାମ୍ ଆମକେ ଟ୍ରିଟ୍ ଦେବାର୍ ଲାଗି ଆନିଛନ୍। ତ ବହୁତ ଦିନୁ ଆମେ କଥା ହଉଥିଲୁ କି ଯିମୁ ଯିମୁ, ବଟ୍ ଆମକେ ସୁବିଧା ନି ହଉଥିଲା। ଆଉ ମ୍ୟାମ୍ର ବି ଫ୍ରି ଟାଇମ୍ ସବୁ ଦେଖି ଲାଗ୍ସି, ତ ହେଥିର୍ ଲାଗି ସେ ଯେନ୍ ଦିନ ଫ୍ରି ଥିଲେ, ହେଇ ଦିନ ନା ଆମେ ସମସ୍ତେ ବାହାରିକିନା ଆସ୍ଲୁ। ଆଉ ମ୍ୟାମ୍ ନା ପୁରା ଆମର୍ ସାଙ୍ଗେ ପୁରା ଆମର୍ ବଡ଼ ବହେନ୍ ଲେଖେନ ରହେସନ୍, ଆମକେ ବିଲକୁଲ ବି ଫିଲ୍ ହେବାର୍ କେ ନି ଦିଅନ୍ କି ସେମାନେ ଅନନୋନ୍ ଆନ୍ କହିକିନା। ଗୁଟେ ଚାମୁଚ କିଛି ଟେଷ୍ଟ ନି ଲାଗବା, ଟିକେ ଏନ୍ତା ନେଲେ ଭଲ ଲାଗେ। ସେ ସାଇଡ୍। ହ୍ୟାଲୋ, ହଁ ମା, ପହଞ୍ଚିଛୁ ଆମେ। କହ, ଆଉ କାଣା କାଣା କହ, ଦାଁତ ଘିଚାଲା ପରେ ଏକ୍ସପିରିଏନ୍ସ କହ। ଆତେ ମ୍ୟାମ୍ ବସିଛନ୍ ସାମନାତି, କହ, ମ୍ୟାମ୍ ସାଙ୍ଗେ ସେୟାର କର। ରଙ୍ଗ କ୍ୱେଶ୍ଚନ୍ ହେଇଗଲା। ଖାନା ତ ଅର୍ଡର ଦେଇଦେଲୁ, କେତେବେଲେ ଏନ୍ତା ବସ୍ମୁ କହିକିନା ଆମେ ଟିକେ ଏଟା ଆମର୍ ଫଟୋ ସୁଟ୍ କରି ପକଉଛୁ। ଆଉ ଫଟୋ ଉଠାବାରଟା ତ ଇମ୍ପୋର୍ଟାଣ୍ଟ ଆଏ, କାହିଁ ବି ଯାଅ, ଫଟୋ ହିଁ ଗୁଟେ ମେମୋରି ଥିସି, ଯେନ୍ଟା କି ଆମେ ପଛେ ଦେଖଲେ ଆମକେ ବହୁତ ହି ଖୁସି ଲାଗ୍ସି। ଆଉ ଏଇଟା ଆମର୍ ଷ୍ଟାର୍ଟର ପଲେଇ ଆସ୍ଲାନ। ଆଉ ଷ୍ଟାର୍ଟରରେ ଆମେ କର୍ନ ମଗେଇଥିଲୁ ଆଉ ତାର୍ ସାଙ୍ଗେ ଚିକେନ୍ ଲଲିପପ୍ ମଗେଇଥିଲୁ, କାହିଁକି ରାତି ଟାଇମ୍ ଏ ନା ବେଶୀ ହେଭି ଖାଇ ନି ହୁଏ, ହେଥିର୍ ଲାଗି ହାଲକା ଫୁଲକା ହିଁ ଖାଉଛୁ। ଆଉ ମ୍ୟାମ୍ ବି ବହୁତ ଖୁସି ଥିଲେ, ଆମେ ମାନେ ବି ବହୁତ ହି ମଜା ଲାଗୁଥିଲା କଥାବାର୍ତ୍ତା ଲାଗିକିନା। ମାନେ ହେନ୍ତା ତ ଆମେ ସବୁବେଲେ କଥାବାର୍ତ୍ତା ହଉଥିସୁଁ, ବାକି ଏନ୍ତା ଗୁଟେ ମାନେ ଗେଟ୍ ଟୁଗେଦର ଟାଇପ୍ କା ଆମର କେଭେ ନି ହେଇଥିଲା କି ଆମେ ଏକା ସାଙ୍ଗେ ଏତ୍କି ଟାଇମ୍ ବସିକିନା ମାନେ ଫୁଡ୍ ଏନ୍ଜୟ କରି କରି ଏତେ ସାରା କଥାବାର୍ତ୍ତା ଗପସପ୍ ହେଲୁ। ଆଉ ପୁରା ମାନେ କେନ୍ତା କହିବି, ଗୁଟେ ନିଜର୍ ବାଲା ଭାଇବ୍ସ ଆସୁଥିଲା ପୁରା। ଆଉ ପୁରା ନିଜର୍ ନିଜର୍ ଲୋକମାନଙ୍କର ଭିତରେ ବସିଥିଲୁ। ଆଉ ଏଇଟା ମୁଇଁ ନା ଚିକେନ୍ ଖାଉଥିଲି, ତ ରିୟା ମତେ କହୁଥିଲା କି ଆଉ ତୁଇ ଏକ୍ସପ୍ରେସନ୍ ଦେଇ ଦେଇ ଖା, ମୁଇଁ ହେନ୍ତା ତୋର୍ ଭିଡିଓ ବନାବି। ତ ମୁଇଁ ମୋର୍ ଦ୍ୱାରା ଯେତ୍କି ହେଇପାରୁଥିଲା ହେତ୍କି ଏକ୍ସପ୍ରେସନ୍ ଦଉଥିଲି। ତ କେନ୍ତା ହେଇଛେ ମୋର୍ ଏକ୍ସପ୍ରେସନ୍ ବତାବେ। ଆଉ ଏଇଟା ଫେର୍ ଆମର୍ ପଲେଇ ଆସ୍ଲା ମେନ୍ କୋର୍ସ। ମେନ୍ କୋର୍ସରେ ଆମେ ପନିର ଚିଲି ମଗେଇଥିଲୁ ଆଉ ଚିକେନ୍ ମଗେଇଥିଲୁ, ତାର୍ ସାଙ୍ଗେ ବଟର୍ ନାନ୍, କୁଲଚା, ଗାର୍ଲିକ୍ ନାନ୍ ସବୁ ମଗେଇ ପକେଇଥିଲୁ। ତାର ଦିମାଗ ଭାବୁଛେ, କେତେ ଦିମାଗ। ଆଉ ଆଜିକାଲି ଜଣେ ତ ଏଇଟା ଆମେ ଖାନା ପିନା ଖାଇକିନା ଘରକେ ବାହାରୁଛୁ। ଆଉ thank you ma'am, ଆଜିର ଟ୍ରିଟ୍ ଲାଗି। ଫେର୍ ନେକ୍ସଟ ଟାଇମ୍ ଫେର୍ ଯିମା ଆଉ ଗୁଟେ ଦିନକେ। ପ୍ଲାନ୍ କର୍ମା ଆଉ। ସେ କାହିଁ ପଲାଲା ଫେର୍? ତ ଏଇଟା ଆମେ ବାହାରଲୁ ନ, 10:30 ହେଇଗଲାନ। ଆଜ୍ ଘରେ ଗାଏଲ୍ ଶୁନମୁ। ଯେ ମ୍ୟାମ୍ ସାଙ୍ଗେ ଥିଲେ ସବୁ ମାଫ ହେ। ମ୍ୟାମ୍ ଅଛନ୍ ନା ସାଙ୍ଗେ, ହେଥିର୍ ଲାଗି। ତ ସେ ପୁରା ଆମକେ ପୁରା ତାଙ୍କର ଛୋଟ ଭଉଣୀ ଲେଖେ ଟ୍ରିଟ୍ କଲେ। ଆଉ ଆଜିର ଆମର ଡିନରଟା ବି ବହୁତ ମସ୍ତ ରହେଲା। ଫେର୍ ନେକ୍ସଟ ଟାଇମ୍ ଦେଖମୁ କେବେ କାହିଁ ଯାଉଛୁ ଯେ। ମତେ ଏକଲା ଛାଡ଼ିକି ଭାଗି ଯାଇଛେ। ତ ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ ଘରକେ ଯାଇକିନା କଥାବାର୍ତ୍ତା ହଉଛେ ଆଉ ସବୁ ଜିନିଷ ସେୟାର କରବି, କେନ୍ତା ଲାଗଲା ଖାନା, କେନ୍ତା କାଣା ନି ସବୁ। ଦେଖିନି, ଏଟା ଆମେ ଘରକେ ଆସଲୁ, ଘର ଆସଲା ବେଲକେ ନା 11 ବଜବାଲି 20 ମିନିଟ୍ ଅଛେ। ଯା ହଉ, ଆଜି ଆମେ ପୁରା ବଚି ଯାଇଛୁ, ଗାଲି ଗୁଲା କିଛି ନି ଶୁନି। ଆକ୍ଚୁଆଲି ମ୍ୟାମ୍ ସାଙ୍ଗେ ଥିଲେ ନା ବିଲକୁଲ ଗାଲି ନି ଦିଅନ୍, କାହିଁକି ଟ୍ରଷ୍ଟ ଅଛେ କି ହଁ, ଅଛନ୍ ବେଲେ ଆଉ କିଛି ଟେନସନ୍ ନି ନ ବୋଲି। ତ ପାର୍ବତୀର ଖାନା ଓକେ ଓକେ ଥିଲା, ମାନେ ୱାନ୍ ଟାଇମ୍ ଏକ୍ସପିରିଏନ୍ସ ହେ। ଆଉ ସେକେଣ୍ଡ ଟାଇମ୍ ଦେଖମା ଫେର୍ ଯଦି ବିଲକୁଲ ନାଇଁ। ସ୍ପେଶାଲି ନନଭେଜ ତ ବିଲକୁଲ ନନ୍। ହଁ, ମାନେ ୱାନ୍ ଟାଇମ୍ ହିଁ ଠିକ୍ ଅଛେ। ତ ଆଜିର ଭିଡ଼ିଓଟା ଏତ୍କି ହିଁ ଥିଲା, ଆଉ ଛୋଟେ ଭିଡ଼ିଓ ହେଇଗଲା, ବଟ୍ ଆମେ ମାନେ ଯାହା ବି ଏନ୍ଜୟ କଲୁ ଆପଣମାନଙ୍କ ସାଙ୍ଗେ ସେୟାର କରିଛେ। ଆଉ ମ୍ୟାମ୍ ସାଙ୍ଗେ ଗୁଟେ ଭିଡ଼ିଓଟେ, ଗୁଟେ ମେମୋରିଟେ ଆମର ଲାଗି ବହୁତ ହି ବଡ଼ କଥା ଏଇଟା। ତ ରହୁଛେ ଫିର୍, ସେ ତାଙ୍କର ଫ୍ରି ଟାଇମ୍ ବାହାର କରିକିନା ଆସିଥିଲେ, ଆଉ କାଣା କହିବି ଆଉ। ତ ରହୁଛେ ଫିର୍, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଆଉ ବହୁତ ସାରା ଭଲ ପାଇବାର ଦେବେ। ଆଉ ଆଉ କାଣା? କମେଣ୍ଟ କରବେ, କମେଣ୍ଟ କରବେ। ଏଖେନ୍ ରିୟା ଭୁଲି ଗଲାନ। ମଝି ମଝି ତ ଭ୍ଲଗ୍ କରସ, ଭୁଲି ଯାଉଛୁ କାଣା କାଣା କହି କାଜି ପଡସି। ଲାଇକ୍, ସେୟାର, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ବି କରବେ। ତ ରହୁଛେ, ଚାଲୁନ୍, bye bye, good night, take care. ଆଉ ବହୁତ ଜଲ୍ଦି ଭେଟମା ଫିର୍ ଆଉ ଗୋଟେ ନୂଆ ଭିଡ଼ିଓରେ। ବାଏ। ତ ଏତେ ସାରା ଫଟୋ ଉଠେଇଥିଲୁ, ତ କେନ୍ତା ଆପଣମାନଙ୍କର ସାଙ୍ଗେ ଫଟୋ ମାନେ ସେୟାର ନି କରବି? ତ କେନ୍ ଫଟୋଟା ଆପଣମାନକେ ବେଶୀ ଭଲ ଲାଗୁଛେ ଯେ ସେଟା ବତାବେ। ଆଉ ଆମେ ତ ବହୁତ ଏନ୍ଜୟ କଲୁ, ଆପଣମାନେ ଭିଡ଼ିଓ ଦେଖିକିନା ଏନ୍ଜୟ କଲେ କି ନି? ଫିର୍ ଭେଟେମା ନେକ୍ସଟ ଭିଡ଼ିଓରେ। Bye bye.